ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ତ ଭଲ୍ ଅଛୁଁ। ଦେଖ, ସକାଲୁ ସକାଲୁ ଆମର୍ ପଖାଲ୍ ଖିଆ ଏଇଟା ଚାଲଲାନ। ସକାଲୁ ଉଠିଲେ ଜାଣା ହଉ କି ନାଇଁ, ଆଗ ଖାଇବାଟା ଆମର୍ ନା। ସବୁବେଲେ ଖାଇବାର ଚିନ୍ତା ଆଉ। ଜାଣା ହଉ, ତାଣା ହଉ, ଆଗ ଖାଇଲେ ଗଲା ସକାଲୁ ସକାଲୁ। ଆଉ ଆମର୍ ଆୟାନ ଦଉଛେ ତାର୍ ଆପାକେ ଲକା ଖ ବୋଲିକିରି। ବହୁତ ବଡ଼ କାମଟେ କଲୁ। ଆଉ ଏଇଟା ବାଇଗଣ ଭଜା ଆଉ ଖାଉଛନ୍ କଞ୍ଚା ଲଙ୍କା, ମୂଲା, ପଖାଳ ଭାତ। ସୂର୍ଯ୍ୟ ମହାପୁରୁ ବି ଦେଖୁଛନ୍। ସୂର୍ଯ୍ୟ ମହାପୁରୁ ଦେଖ କେତେ ଦୂର ଉଦୟ ହେଇଗଲେନ ଯେ ଆମେ ଗଧା ପଧା ନାଇଁ କରୁଁ ତାଲି। ମୁଇଁ ଯେନ୍ ବକର ବକର ହଉଛେ, ମୁଇଁ ନାଇଁ ଗାଧା ତାଲି। ଇ ଦୁଇ ଜଣ ତାକର ନିତ୍ୟ କର୍ମ ସକାଳୁ ସକାଳୁ ଯାହା କାମ ତାକର ସାରି ସାରଲେନ। ମୋରଟା ତ ଏମାନଙ୍କୁ ଦେବା ଥୋଇବାରେ ବ୍ୟସ୍ତ ମୁଇଁ। ତ ଏବେ ଯିବି ଯାଉଛେଁ ଗାଧେଇ, ତାରପରେ ଆଇବି ପୂଜା କରିବି, ତାରପରେ ମୁଇଁ ବି ଖାଇବି ଜାଣା ଜାଣା ହଉ। ମୋର୍ ଭାଗ୍ୟରେ ସୁଖା ମୁଢ଼ି ଥିବା ଲେଖାନ୍ ଲାଗୁଛେ। ଦେଖ କାଁ କାଁ ହଉଛେ ଯେ। କାଁ ଯେ କହୁଛେ କା ସେ? ଭାଙ୍ଗ କେନ୍ତି ଖାଇସ ରେ? ଭାଙ୍ଗ, ଭାଙ୍ଗ। ଆଁ? ତ କିଏ ଶିଖାଇଛେ ରେ? ଭାଙ୍ଗ ଖାଉଟା ହେବୁ କାଇଁ ସେ ତୁଇ? ଭାଙ୍ଗ ଖାଉ ହେବୁ ତୁଇ ନା? ଆୟାନ ବୁଢ଼ା। ତ ଇନେ ଗପଲେ ତ କିଛି ନାଇଁ ହୁଏ, ଯାଏସି। ତାର୍ ବାପା ଅଛନ୍ ଯେହେତୁ ମୁଇଁ ଟିକେ ମୋର୍ ଗଧା ପଧା ସାରି ଦେସି। ତ ଦେଖୁନ୍ ସାଙ୍ଗମାନେ, ଏଇଟା ମୁଇଁ କରିଦଉଛେଁ ଚକଲି, ଯେନ୍ ବିରି ଚାଉଲ ବାଟିଥିଲି କିନି, ଏଇଟା ଚକଲି ଟିକେ କରିଦଉଛେଁ ମୋର୍ ଲାଗି। ଆଉ ବାବୁ ବି ଖାଇବା, ତାହାକେ ହର୍ଲିକ୍ସ କ୍ଷୀର ଟିକେ ଦେଲି ଯେ କି ନାଇଁ ପିଇଲା, ଟିକେ ପିଇଲା ଆଉ ଟିକେ ନାଇଁ ପିଇଲା। ବୋଲେ ଜବରଦସ୍ତି ପିଆଲା ଲେଖାନ୍ ପିଆଇଛେଁ ତାହାକେ କେତେ କଷ୍ଟରେ। ତ ଚକଲି ଟିକେ ମୁଇଁ ଦେବି, ଖାଇମୁ। ତାପରେ ଆଜି ତ ଆମ ମା ପୁଅ ରନ୍ଧା ବଢ଼ା କରବି, ତାପରେ ଯାଇକିରି ଗାଧବି, ଲୁଗାପଟା ଟିକେ ସଫା କରବାର୍ ଲାଗି କିନି। ଗାଧମୁ ବୋଇଲେ ଯେ କିନି ନାଇଁ ଗାଧା, ତାପରେ ପଛେ ଗାଧବ ବୋଇଲେ ହେଲା। ଏତେ ବେଲୁ ବାବୁ କହ ନାଇଁ, ତମେ ଗାଧଲେ ସେ ଗାଈ ବି ଗାଧବା, ଟିକେ ଯାଉ ଗାଧବ ବୋଇଲେ, ଏତେଗୁନ ମୁଇଁ ବ୍ରସ୍ ବି ନାଇଁ କରିଥାଇ ଗାଧବି ବୋଲିକିରି ହେଲା। ତ ଏଇଛେଁ ଏଇଟା ବ୍ରସ୍ କଲି ଆଉ ଚକଲି ଟିକେ କରିଦଉଛେଁ ଏଇଟା ମା ପୁଅ ଖାଇମୁ ବୋଲି। ତାରପରେ ଯିବି ଲୁଗାପଟା ଠିକ୍ ବି କାଚିଦେବି ଆଉ ଇଆଡ଼େ ଯାଁ ଯାଁ ଟିକେ ରାନ୍ଧିଦେବି ବି ଆଉ ଯିବି। ତାପରେ ମା ପୁଅ ଗାଧମୁ, ତାପରେ ବାବୁକୁ ଖୁଆଇକିରି ଶୁଆବି ବୋଲି ଭାବୁଛେଁ। ଦେଖୁଁ କାଁ କାଁ ହଉଛେ ଯେ। ଏ ମୋଟା ମୋଟା ପୁରା କରିଦଉଛେଁ ଚକଲି ପିଠାଟା। କେତେ ଇଏ କରବ। ଇ ଚାମଚଟାରେ ଦେଖୁନ୍, ଆମର୍ ପୁଅ ଭାଙ୍ଗିଦେଲା ସେଦିନ ପିଟି ପିଟି ନ, ଢୁଲ ବଜାଉଛେଁ ବୋଇଲା ବା, ଏମିତି ପିଟି ପିଟି ନ ଏଇଟା ଭାଙ୍ଗିଦେଲା ଯେ କାଁ କରବ କହ। ସେଦିନ ଯେନ୍ ଦେଖି ଯାଇଥିନୁ ଯେନ୍ ନାଇଁ କାଇଁ ଯେନ୍ ସମ୍ବଲପୁରୀ ମହୋତ୍ସବ, ସେନୁ ଚାମଚଟା ଆଣିଥିଲି ହେଲା, 15 ଟଙ୍କା ଲେଖାନ୍ ନେଇଥିଲା ଗୁଟେକ। ତ ଦିନେ ବି ଏଥର ୟୁଜ୍ ନାଇଁ କରି ରଖିଥିଲି ହେନେ ହେଲା, ସେ ପଲଙ୍କ ଉପରକୁ ଚଘି ଯାଇକି ସେ ରେକ୍‌ରୁ ଆନିକି ଏଇଟା ସେ ନା ପିଟି ପିଟିଟା ଭାଙ୍ଗିଦେଲା। ବୋଇଲେ ଭାବିଲି ଦିନେ ବି ତ ୟୁଜ୍ ନାଇଁ କରି, ଭଙ୍ଗାଟା ହେଲେ 2 ଦିନ ୟୁଜ୍ କରିଦେସି, ଫୋପାଡ଼ି ଦେବି ବୋଇଲି ଏଇଟା। ହେଥିଗୁନୁ ଏଇଟା ତେଲରେ ତାକୁ ଛାଡ଼ି ଦେଇଛେଁ। ଆସୁଛେ ଦେଖ, କେତେ ତେଲ ଆସୁଛେ ଦେଖ। 2 ଦିନ ୟୁଜ୍ କରିକି ତାକୁ ଆମେ ଇଏ କରିଦେମା। କାଁ ହେଲା? କାଁ ହେଲା? କିନ୍ଦ୍ର, ଇତାକୁ ଦେବି କି ନାଇଁ ଗୁଡ଼ା ଦୁଇଟା କହ। ଇଏ କାହିଁ ଏନ୍ତି ତୁଇ କରୁଛୁ ପୁଅ ତୁଇ? ଖା। ଖା। ଖାଇଦେ ଜଲ୍ଦି ଜଲ୍ଦି, ଗାଧି ଯିମା। ହଁ। ମୁଇଁ କିନି ଇଟା ନାଇଁ ବାହାର କରାଉଥାଇ, ମତେ ଇଟା କାଚଟା ବାବୁର୍ ଲାଗି ବୋଲି ଡରିକି ନାଇଁ ବାହାର କରାଉଥିଲି, ଭାଙ୍ଗି ଭୁଙ୍ଗା ଦେବା ବୋଲିକିରି। ତ କାଲି ତାର୍ ବାପା ଛତୁ ଆନିଥିଲେ, ରାନ୍ଧଲେ ବୋଇଲେ କିନି, ବୋଇଲେ ଇଟା ମାଗଲେ ଯେନ୍ତା ଦେଲି। ଇଟା କାଁ କରବାର୍ ଲାଗି ରଖିଛ ହେଟା ବୋଇଲେ ଯେନ୍ତା କିନି, ଇଟା କାଢ଼ିକି ସେମାନଙ୍କୁ ଦେଲି ଯେନ୍ତା, ଇଟା ମୁଇଁ ୟୁଜ୍ କରୁଛେଁ ଆଉ। ଇଥିର୍ ସେଟ୍ ବି ଅଛେ ତାଲି, ଇଟା ଇଥିର୍ ସେଟ୍‌ର କାଚଟା କିନି ଭାଙ୍ଗି ସାଇଲାନ ହେଲା। ଆଉ ଇଥିର୍ ସେଟ୍‌ରଟା ଇଟା କାଚଟା ଆଗ ବାହାର କଲେ ସେ କରେଇ ତାର୍ ତାୱା ପତର୍ ସବୁ ଆଇସି ଯେନ୍ ତିନିଟା ଆଇସି କିନି, ସେଟା ରଖିଛେଁ, ଅନଲାଇନ୍‌ରୁ ହିଁ ମଗେଇଥିଲି ମୁଇଁ। ଇଟା ବି ଅନଲାଇନ୍‌ରୁ ମଗେଇଥିଲି ହେଲା। ଇଟା କିନି ଇଣ୍ଡକ୍ସନ୍‌ରେ ବି ଆଉ ଗ୍ୟାସ୍‌ରେ ବି ହେବାରଟା ଇଟା। ଇଥିର୍ ତିନିଟା ଯେନ୍ ହେଲା। ଇଥିର୍ କରେଇ ତାୱା ତ, ତାୱାଟା ଦେଖ ତ ଗଲାନ ତାର୍ ଏକ୍ସପାଏରି। ଆଉ ଇଟା ଖାଲି ଟିକେ ଭଲସେ ଅଛେ। ଆଉ କରେଇ ବି ଗଲାନ। ଆଉ ହେନ୍ତା କାଣା ଗା, ଇଟା ଇଥିର୍ ସେଟ୍ ଯେନ୍ ମଗେଇଛେଁ କିନି ଖାଲି ଗ୍ୟାସ୍‌ରେ ହେବା, ଇଣ୍ଡକ୍ସନ୍‌ରେ ନାଇଁ ହୁଏ ସେଟା। ବୋଇଲେ ଇଟା ଇଥିର୍ ସେଟ୍‌ର ଖାଲି କାଚଟା ବାହାର କରେଇଛେଁ ଇଟା। ତ କାଲି ହେଟା ବାଧ୍ୟ ହେଇକିରି ତାର୍ ବାପା ମାଗଲେ ଯେନ୍ତା ଦେଲି। ମତେ ଟିକେ ଏତେ କାଚ ଫାଚ ଆନ କର, ଭାଙ୍ଗି ଭୁଙ୍ଗା ଗଲେ ଗଲା ବୋଇଲେ ମୁଇଁ ଭାବୁଥିଲି କିନି, ବାହାର କରା ନାଇଁ ଥିତି, ଗାଁରେ କାଁ ହେଟା ପୂଜା କରବାର୍ ଲାଗି ଆନିଛେଁ କାଁ। ବାହାର କରେଇଥିତି ଯେ କିନି, ହେ ସେଟ୍ ବାହାର କରାବି ଯେବେ, ହେ କାଚ ବି ବାହାର କରାବି ବୋଲିକିରି କିନି ମୁଇଁ ନାଇଁ ବାହାର କରାଉଥିଲି ହେଲା। ନାଇଁହେଲେ ବାହାର ନାଇଁ କରେଇଥିତି କାଁ, ହେଥିର୍ ଗୁନୁ ବୋଲି କିନି ବାହାର ନାଇଁ କରାଉଥାଇ। ତାର୍ ବାପା ଯେନ୍ ଟାଇପ୍ ରାନ୍ଧବେ କିନି, ଡବା ଡୁବି ନାଇଁ କଲେ ସେମାନଙ୍କୁ ଭଲ୍ ନାଇଁ ଲାଗେ। ଡାବି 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 ହିଁ ବିନା ପାନିରେ ସେମାନେ ଇଏ କରସନ୍ ପୁରା। ଆମେ ନା, ଆମେ ଇଟା ବିନା ଢପାରେ ମଟନ୍ ବି ରାନ୍ଧି ଦେସୁଁ। ଡବା ଡୁବି ନାଇଁ, ଆମେ ବିନା ଡବାରେ ମଟନ୍ ବି ହେଇଯାଇସି ଆମର୍। ତ ଆୟାନ ବୁଢ଼ା ମାନେ କାଁ କଲା, ସେ ଖାଇଲା କି କାଣା କଲା ଦେଖିଦଉଁ। ଚିଟକି ଚାଟକି କରି ଅଛେ ତ କଲେ କଲେ ଖାଉଛେ। ତାର ଆଡ଼େ ଯଦି ଇଆଡ଼େ ଡାକି ଡୁକା ଦେବି ବୋଇଲେ ଫେନ୍ ଇଆଡ଼େ ମନଟା ହେଇଯିବା। ସେ ଖାଇଥାଉ ଏନେ, କଲେ କଲେ ଖସରି ଯିବାଟା ଭଲ୍ ହେବା। ତ ଦେଖୁନ୍ ସାଙ୍ଗମାନେ, ହେଇଗଲା। ଏଇଟା ମୁଇଁ ଚଟନି ଟିକେ ବାଟି ଦେଇଛେଁ ଖାଇବା ଲାଗି, ଟମାଟୋ ଚଟନି ହେଲା। ତ ଏଇଟା ବାବୁର ଲାଗି ରଖିଦେଇଛେଁ, ପଛେ ଖା ଖୁଇ କରବା ବୋଲିକିରି। ଆଉ ଏଇଟା ମୁଇଁ ଯାଉଛେଁ ଦେବି ଖାଇ। ବାବୁ ଆସ। ଦେଖ ତ ତାର ଅବସ୍ଥା। ଛି, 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 ହେଟା ଫିକିବି। ଫିକ୍ ହେଟା, ଆନ, ଏଇଥିରେ ପକା, ଡବାରେ ପକା। ଡବାରେ ପକେଇ ଦେ ହେଟା। ତ ଦେଖୁନ୍ ସାଙ୍ଗମାନେ, ଏଇଟା ମୁଗ ଟିକେ, ଦେଖ ତ ଇତାକେ, ଇତାକେ ଦେଖ ତ। କେନର୍ ଚଟୁ, କେନର୍ ଅନକା, କେନର୍ ପାତିଆ, କେନର୍ ଡବା, କେନର୍ କାଞ୍ଚି, ସବୁ ଯାତ୍ରା କରି ଦଉଛେ ଷଣ୍ଢ। ତ ଏଇଟା ଦେଖୁନ୍, ମୁଗ ଟିକେ ଏଇଟା ତତେଇ ଦଉଛେ, ଏଇଟା ଖିଚଡ଼ି ବନାବି ବୋଇଲେ କିନି, ବାସି ଭାତ ତ ଅଛେ ଗଣ୍ଡେ, ମୁଇଁ ଖାଇବି, ହେତେନୁ ଖିଚଡ଼ି ଟିକେ ବନେଇଦେଲେ କିନି, ବାବୁ ବି ଖାଇବା, ଆଉ ମୁଇଁ ବି ଖାଇବି। ତୁମର ଭାତ ନାଇଁ ରାନ୍ଧନ, ବାସି ଭାତ ତ ଯୁଡ଼େ ଅଛେ ବୋଇଲେ ତୁମେ ଖିଚଡ଼ି ଟିକେ ବନେଇ ଦେସି। ତ ଦେଖୁନ୍ ସାଙ୍ଗମାନେ, ଏଇଟା ସେପଟେ ବସେଇ ଦେଇଛେ ଆମେ ଖିଚଡ଼ି, ଆଉ ଏପଟେ ବନେଇ ଦଉଛେ ଏଇଟା ଖଟା, ଟମାଟୋ ଖଟା। ଟମାଟୋ ଖଟା ଖିଚଡ଼ିରେ ଖାଇଲେ ପୁରା ବଢ଼ିଆ ଲାଗ୍ସି ନି କହ ତ, ତାର୍ ଟେଷ୍ଟ ଗୁଟେ ଅଲଗା ପୁରା, କିନି କହ, ମିଠା ଖିଚଡ଼ି ହେଇଥିବା, ବେଶୀ ମିଠା ନାଇଁ। ତ ଟମାଟୋ ଖଟା, ଓ ଯେନ୍ ଇଥର ପ୍ରସାଦ ଦେଇଥିଲେ ଆମର୍ ଯେନ୍ ରାମ ମନ୍ଦିର୍ ଯେନ୍ ପ୍ରତିଷ୍ଠା ହେଲା, ସବୁ ଜାଗାରେ ଯେନ୍ ପ୍ରସାଦ ମାନ ଦେଇଥିଲେ ମନ୍ଦିରରେ ଯେନ୍, ଆମେ ଯେନ୍ ଯାଇଥିନୁ, ଓ ଏତେ ବଢ଼ିଆ ଡାଲମା ଆଉ ମିଠା ଭାତ କରିଦେଇଥିଲେ, ବେଶୀ ମିଠା ନାଇଁ, ହାଲକା ହାଲକା ମିଠା ଆଉ ଡାଲମା ଆଉ ଟମାଟୋ ଖଟା। ଆର୍ ମିନି ସେ ପତ୍ରରେ ଦଉଥିଲେ, କଞ୍ଚା ପତ୍ରରେ, ମାନେ ସରଗି ଦନାରେ, ଆମର୍ ଇଆଡ଼େ ସରଗି ଦନା କହେସନ୍, କଞ୍ଚା ପତ୍ର। ଓହୋ, କି ଶାନ୍ତି! ସେଟା ସବୁଦିନ ଆର୍ ପାଇବ କାଁ? ହେଥିର୍ ଗୁନୁ କହେସନ୍ ନା, ଯେନ୍ ଗୁଟେ କେନ୍ତା କି ପୂଜା ପର୍ବ ହେଲେ ସେନ୍ତା ସ୍ୱାଦ ହିଁ ମିଲ୍ସି, ଅଲଗା ବେଲେ ନାଇଁ ମିଲ୍ସି। ତ ହେଥିଗୁନୁ ଆଜି ଭାବଲି, ଆଜି ମା ପୁଅ ଏକଲା, ବାସି ଭାତ ବି ଥିଲା, ତାର୍ ଯୁଡ଼େ ବେଶୀ, ଆର୍ ଯୁଡ଼େ ଅଛେ। ତାର୍ ବାପା ଥିଲା ଯେ ଅଧା ଖାଇକି ଗଲେ, ଆର୍ ଯୁଡ଼େ ବାଗି ଅଛେ। ସକାଲେ ସକାଲେ ତାର୍ ବାପା ବି ଜହ ଭାତ ନାଇଁ ଖାଇସନ୍, ଯୁଡ଼େ ବାଗି ମୁଠେ ବାଗି ଖାଲି ଖାଇକିରି ଯାଇସନ୍ ଖରା ଦିନେ, କାଏଁ ଲାଗି ପେଟ ଥଣ୍ଡା ହେସି। ବାସି ଭାତ ଖାଇଲେ ତ ସଭେ ବି ଖାଇବେ କହିଦଉଛେ, ପେଟ ଥଣ୍ଡା ହେସି ହେଲା। ତ ହେଟା ଯୁଡ଼େ ସେମାନେ ଖାଇକି ଗଲେ, ଆର୍ ଯୁଡ଼େ ଅଛେ ବୋଇଲେ କିନି, ମୁଇଁ ହେଟା ଯୁଡ଼କୁ ଖାଇଦେବି ବି, ଆଉ ଏଟା ଖିଚଡ଼ି ଟିକେ ବନେଇ ଦଉଛେ ବାବୁର୍ ଲାଗି। ବୋଇଲେ ଭାତ ତ ନାଇଁ ରାନ୍ଧ, ଭାତ ରାନ୍ଧିଥିଲେ ସେ ଡାଲି ରାନ୍ଧିଥିତି, ହେଥିଗୁନୁ ଭାବିଲି ଖିଚଡ଼ି ଟିକେ କରିଦେସି ଯେ ସେ ବି ଖାଇଦେବା ଟିକେ ଆଉ ମୁଇଁ ବି ଖାଇଦେବି ଟିକେ ବୋଲି ହେଥିଗୁନୁ ଏଟା ଖିଚଡ଼ି ଟିକେ ବନେଇଦେଲି। ଆଉ ଖିଚଡ଼ି ସହିତ ଏଇଟା ଟମାଟୋ ଖଟା। ଖିଚଡ଼ି ବି ଯେନ୍ କରଛନ୍, କିଛି ନାଇଁ ପକେଇନ ଆଜି, ପନିପରିବା କିଛି ନାଇଁ ପକେଇ, ଖାଲି ସାଧା ସିମ୍ପଲ୍, ଖାଲି ମୁଗ ଡାଲି ଆଉ ଅରୁଆ ଚାଉଲ ଦେଇକରି ଆଉ ଚିନି ଟିକେ ପକେଇ ଦେଇଛେଁ ହାଲକା ସା, ହେନ୍ତି ହିଁ କରିଛେଁ। ଦେଖୁନ୍ ସାଙ୍ଗମାନେ, ମୋର୍ ରନ୍ଧା ବଢ଼ା ସରିଗଲା। ଏଇଟା ସେ ଖିଚଡ଼ି ଆଉ ଟମାଟୋ ଖଟା, ଖିଚଡ଼ି ସହିତ ଟମାଟୋ ଖଟା ତ ପରଫେକ୍ଟ। ଆଉ ଏଇଟା କିନି ତଲୁ ଆମର୍ ସେ ହନ୍ତା କାଁ କି ଆମର୍ ହେନେ ଯେନ୍ ତଲଟେ ଲହରଟେ ମାରିଛେ ଝଣ୍ଟା କିନି, ଏଇଟା ସେ ଭାଇ ଘରେ ତୁଲିକିରି ଆନି ଦେଇଛନ୍ ହେଲା। ଯେ ଇଛିନକା ଏଇଟା ନାଇଁ ରାନ୍ଧା, ଏଇଟା ରାତି କରବି ତରକାରୀ। ପୁରା ବଢ଼ିଆଟା, ପୁରା ଫ୍ରେଶଟା। ସେ ଲାଇନ୍ ତାରକ ଲମ୍ବି ଯାଇଛେ କିନି, ଗଣ୍ଠିକେ ଗଣ୍ଠି ଫଲିଥିଲା ପୁରା ଝଣ୍ଟାଟା ଏଇଟା। ପୁରା ଏତ୍କି ଆନି ଦେଇଛନ୍, ଏତ୍କି ଫଲିଥିଲା ବେଲେ କିନି ଆନି ଦେଇଛନ୍। ଏଇଟା ବେଲବୁଡ଼େ ରନ୍ଧା ହେବା। ଝଣ୍ଟା ତରକାରୀ, ଝଣ୍ଟା ସେମି ତରକାରୀ, ସେମି। ଏବେ ଯାଉଛେଁ ଟିକେ ସବୁ ତମର କିଚେନ୍ ଘର ବି ସଫା ସୁତର, ଏଇଟା ସବୁ ଗ୍ୟାସ୍ ବି ପୁଛି ପୁଛା ସାରିଲିନ ହେଲା। ତ ଏଇଛିନା ଯାଉଛେଁ ଘର ଦ୍ୱାର ଟିକେ ସଫା ସୁତର କରବି। କାଣା ଖାଉଛୁ? କାଣା ଖାଉଛୁ ତୁଇ? ନୁନ କରେଇଥ କେନ୍ତି ଖାଉଛୁ? ଚାଲ୍, ଚାଲ୍, ଚାଲ୍। ଚାଲ୍, ଚାଲ୍, ଚାଲ୍। ଏବେ ମା ପୁଅ ଆମେ ଗାଧି ଗୁଧାକି ଆସ୍ନୁ, ପୂଜା ପୂଜି ବି କରି ସାରିଲିନ। ଆଉ କାଁ ବୋଲଛୁ? ଟିକେ ଡେରି ହେଇଗଲା, କାହିଁ ଲାଗି ନା ଘର ଦ୍ୱାର ଟିକେ ଆଜି ସଫା ସୁତର କରିଛେଁ, ଘରେ ବି ଟିକେ ସଫା ସୁତର କଲି, ଡବା କାଞ୍ଚି ଯାହା ଯାହା ମଇଳା ହେଇଥିଲା କି ସବୁ ଶାଗ ଅଲଗା ଅଲଗି କରିକି ସଫା ସୁତୁର କଲି ବୋଇଲେ କିନି ଗାଧବାଟା ଟିକେ ଡେରି ହେଇଗଲା। ତ ଆମର ଆୟାନ ଦେଖ, କାନ୍ଦୁଥିଲା ସେ ଇଛନକା। ହାଇ କରିଦେ। ଆଗୋ, ଆଗୋ, ଆଗୋ। ପୁରା କେତନି କେତେ ଦୁଷ୍ଟ ହଉଛେ ଆମର ଦୁଷ୍ଟ ଗେଣ୍ଡୁ। ଆ ଖାଇମା, ଖାଇମା। ତ ଏବେ ଯାଉଛୁ ମା ପୁଅ ଆମେ ଦେମୁ ଖାଇ। ତା ଟାଇମ୍ ହେଇଗଲାନ ନା, ଶୋଇବା ଟାଇମ୍ ହେଇଗଲାନ ଆମର ଆୟାନ ବୋଇଲେ ହେଟା କେଁ କାଁ, କେଁ କାଁ, ମେଁ ମାଁ କଲାନ। ତ ଯାଇସୁ ଖାଇଦମୁ ଇଛା ମା ପୁଅ, ସେ ତାହାକେ ଶୁଆଇଦେବି ଆର୍ ମୁଇଁ ଭିଡ଼ିଓ ଟିକେ ଏଡିଟିଂ କରବି। ତ ଚାଲୁନ୍ ଆଗ ଖାଇ ସାରସୁଁ ତାପରେ। ତ ଦେଖୁନ୍ ସାଙ୍ଗମାନେ, ଇଟା ହଉଛେ ସନ୍ଧ୍ୟା ଟାଇମଟା। ଆଉ ବାବୁକୁ ଯେନ୍ ଖାଇ ଖୁଆ ସାଇଲୁଁ, ବାବୁକୁ ହେଟା ଶୁଆଇଦେଲି, ବାବୁ ବି ଶୋଇଲା, ମୁଇଁ ଟିକେ ଭିଡ଼ିଓ ଏଡିଟିଂ କଲି। ତାପରେ ଇଟା ବାବୁ ଯେନ୍ତା ଉଠଲା କିନି, ଉଠଲା ଏନ୍ତା ନାଇଁ ଶୋଇଲା ଜହ ଟାଇମ୍, ଏନ୍ତିରେ ବି ଇଟା 3 ବାଜିଛେ ଆଉ ଉଠି ପଡ଼ଲା ହେଲା। ତ ଏତ୍କି ବେଲୁ କାଁ କରବ? ତ ହେଥିର୍ନୁ ମୁଇଁ ଇଟା ଭାବଲି ମ୍ୟୁଜିକ୍ ଟିକେ ଲଗେଇ ଦଉଛେଁ, ତୁଇ ଡାନ୍ସ କର ବୋଇଲି, ବୋଇଲେ ହେଟା କାହିଁ ରାମ କାହିଁ ରାମ ଲଗେଇଦେଲି ବୋଇଲେ କିନି ହେଟା ନାଚୁଛେ ସେ, ଘୁଣ୍ଡି ଘୁଣ୍ଡି କିରି ହେଟା ନାଚୁଛେ। ବୋଇଲେ ଏନ୍ତିରେ ବି ଯଦି ମ୍ୟୁଜିକ୍ଟା ଦେବି ବୋଇଲେ ତ କପିରାଇଟ୍ ପଡ଼ବା ନା, ହେଥିର୍ନୁ ମ୍ୟୁଟ୍ କରିଦେଇଛେଁ। ଆଉ ଇଟା ତାହାକେ ନାଚ୍ ଡେଗା ଡୁଗି କର୍ ଟିକେ ବୋଇଲି, ଏନ୍ତା ଦେଖୁଛନ୍ କେନ୍ତା ଷ୍ଟାଇଲ୍ ତା ନାଚା ନାଚୁଛେ ଯେ ପୁରା। ତାପରେ ମୁଇଁ ଯିବି, 4ଟା ବାଜିଲେ ପାନି ପୁନା ଆସ୍ବା, 4:30ରେ ଯାଇକିରି ଦେଖା ଦୁଖି କରବି ବାଲକୋନିକେ ଯାଇକି। ସାଙ୍ଗମାନେ, ଏବେ ହେଇଗଲାନ ସନ୍ଧ୍ୟା 4ଟା। ଓ କପଡ଼ା ଲତା ନି ହେଲା, ତାପରେ ଯାଉଛେଁ ଉଲବି। ଇଏ ବଡ଼େ ତୁଇ କାଁ କଲୁନ? ଏ ବଡ଼େ ସବୁ ପକେଇଦେଲୁ। ଦେଖ, ସେମିଆ ଶୁଖାଇଥିଲି ମୁଇଁ ହେଲା, ଏଇଟା ସବୁ, ଏଇଟା କାଁ ଏଇଟା କଲୁନ ତୁଇ? ଶୈତାନ ଛୁଆ, ଇଆଡ଼େ ଆ, ଇଆଡ଼େ ଆ। କାଁ? ଇଆଡ଼େ ଆ ପୁଅ, ତୁଇ କାଁ, ଇଟା ମାମ୍ ମାମ୍ କଲାଟା ରେ, ତୁଇ କାଇଁ ଏନ୍ତି କରିଦେଲୁ? ଇଟା ସିନା ଚାଟି ହେଇଥିଲେ ଯେ ମୁଇଁ ଶୁଖାଇ ଦେସି ବୋଇଲେ ଯେ, ଦେଖ ତ କେନ୍ତା କରିଦେଲାନ ଇଟା ଯେ। ଇଆଡ଼େ ଆ ପୁଅ, ଏନ୍ତା ରାଗ କର୍ ନାଇଁ ମତେ, ଜାଣିଛୁ। ପିଟସି ତାକୁ, ନହେଲେ ମୋର୍ ମନଟା ଶାନ୍ତି ନାଇଁ ହୁଏନୁ। ଇଆଡ଼େ ଆ, ଇଆଡ଼େ ଆଉଛୁ କାଇଁ? ହେଁ? ପିଟୁଛୁ କାଁ ହେଲା କାଇଁ ସେ ବୋଲଛି? ତ ଦେଖୁନ୍ ସାଙ୍ଗମାନେ, ଇଟା କିନି ଡବାଟା ମେଲା ପଡ଼ିଥିଲା ବୋଇଲେ କିନି, ଇଥିରେ ଇ ଦୁହିଁ ଡବାରେ ରଖିଥିଲି ହେଲା, ବାଦାମ ଆଉ କିସମିସଟା ତ ଏଇ ଜରିରେ ଥିଲା ହେଲା। ତ ଇଛନକା ଏଟା କମ୍ କମ୍ ହେଇଯାଇଥିଲା ନ ବୋଇଲେ କିନି, ଇଟା ମୁଇଁ ଦେଖ ଗୁଟେ ଡବାରେ ନ ଇଟା ମଝାରେ ଦେଇ ଦେଇଛେଁ, ଇଟା ବୁଢ଼ା ପଟା ଲେଖାନ୍ଟା କିନି, ଆଉ ଏପଟେ ସେପଟେ ଇଟା କିସମିସ୍ ଆଉ ବାଦାମକୁ ରଖିଦେଇଛେଁ। ଆଉ ଇଟା ସେ ଇ ଡବାରେ ରଖିଥିଲି ସେ ଆଖରୋଟ୍ସ, ଇଟା ସେ ଏଥିରେ ପୁରେଇ ଦେଇଛେଁ ଇଟା। ଆରେ କମ୍ ଅଛେ, ଇଟା ସରିଲାନ। ତ ଦୁହିଟା ଏଥିରେ ପୁରେଇଦେଲି। ଆଉ ସେ କାଜୁଟା ଜହ ଅଛେ ବୋଇଲେ ସେଟା ଏକ୍ସଟ୍ରା ଗୁଟେ ଡବାରେ ରଖିଦେଇଛେଁ। ତ ଦେଖ, ଦୁଇଟା ଡବା ଏଇଟା ପୁରା ଫ୍ରିଜରେ ରହିଯାଉଥିଲା ଆମର, ଏଡ଼ିକି ଏଡ଼ିକି ଡବା। ତ ଗୁଟେ ଡବାରେ ଦୁହିଟା ରହିଗଲା, ହେଲା କି ନି କହ ତ? ଆଇଡ଼ିଆ ତ କରବାର କଥା, ହଁ କି ନି କହ? ତୁମେ ନାଇଁ ଆଇଲୁନ କି? ତତେ କିଏ ଡାକଲା ଦିନକେ ଆଇଛୁ? ତୁଇ ପଲା ଇନୁ। ତୁଇ ଇନୁ ପଲା ପରେ ବୋଲି ତତେ। ଦେଖ ନା କଣ ବୋଲୁଛେ ସେ ଯେ। ନା ତ। ମେ ଲାଗଲୁ। ମେ ଲାଗଲୁ ତୁଇ। ଥୋଇଦେସି ଏଇଟା। ତ ସାଙ୍ଗମାନେ, ଏବେ ଯାଇକି ମୋର କାମ ଧାମ। ତ ଗୁଡ୍ ଇଭିନିଂ ସାଙ୍ଗମାନେ, ଏବେ ବାଜିଗଲାନ 6ଟା। ଏବେ ମୁଇଁ ସନ୍ଧ୍ୟା ସନ୍ଧ୍ୟା ଦେଇକି ଆସିଲି, ପାନି ପୁନା ବି ଟୋଟାଲ ସବୁ ଛିଣ୍ଡି ସାରିଲିନ। ଆଜି ତଲକେ ବି ଯାଇଥିଲି, ଗଛମାନଙ୍କୁ ଟିକେ ପାନି ପୁନା ଦେଲି ଆଉ ଆସିଲି। ଆଉ ଗଛମାନେ ପୁରା କିନି ଝାଉଁଲି ଗଲାନ ଖରା ଲାଗି ବୋଲିକିରି ହେଲା। ଆଉ ଆମର ବାବୁର ଦେଖ ନା, ଖିଲି ଖିଲି ହସ ତାର, ମୋବାଇଲ ଧରିକିରି ହେଉଛେ ପାଗଲ। ପୁରା ଖିଲି ଖିଲି ହସ। ମୋବାଇଲ ଛଡ଼େଇ ଆନଲା ଏଇଛିନ, ମୋବାଇଲଟା ଯଦି ଛଡ଼େଇ ଆନଲା ମାନେ ସରିଗଲା କଥା। ହେଲା, ପୁରା। ଦେ ତ ମୋବାଇଲଟା ପୁଅ, ମୋବାଇଲଟା ଦେ। ବୋଇଲେ ଯାଉଛେଁ ରନ୍ଧା ବଢ଼ା କରବି ବାବୁ ଲାଗି, ବାବୁ ଖାଇବା ଶୋଇବା ଜଲ୍ଦି। ଭିଡ଼ିଓଟା ମୁଇଁ ଏଣ୍ଡ କରୁଛେଁ। ଭଲ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ରହୁଛେଁ, ବାଏ ବାଏ। ବାବୁ, ବାଏ ବାଏ କରିଦେ। Bye bye.